मौत पिए महा ज्ञानी, उनले खेसरा जगह जानी। ଏନ୍ତା। ତ ହେ ଗାଇସ୍, ସବେ କେନ୍ତା ଅଛ? ଆମେ ବି ଏକ ନମ୍ବର ତଗଡ଼ା। ଆର୍ ସକାଲ ସକାଲ ଆସିକରି ମତେ ଆନନ୍ଦ ଉଠେଇ ଦେଲାନ ସରେ ବାସି ଖାଇ ଯିବାର ଲାଗି, ସରି, ବାସି ଲାଗି ମାଂସ ଆନି ଯିବାର ଲାଗି। ତୁଇ କାଣା କହବା ଚାହୁଁଛୁ ରେ? ପନିର 2 କିଲୋ। ବାह, ଆରୁ? ଆରୁ ବିରିୟାନୀ 100 କିଲୋ। 100 କିଲୋ। ତାପରେ? ଆରୁ ମାଂସ, ସୁସା ମାଂସ 50 କି 50। 50 କି 50 ଟଙ୍କା ଖାଲି ତ? ଓକେ, ହଁ, ଠିକ୍ ଅଛି। ଆରୁ? ଚିକେନ ପକୋଡ଼ା 100 କି 50 ନେବା। ବେସ୍ ଏତ୍କି ନା? ହଁ। ଆରୁ କିଛି ନି? ବସ୍, ଖତମ? ଖତମ। ଆଉ ଗୁଟେ। ଜଲଦି କହ। ଲାଇକ୍ କର, ସବସ୍କ୍ରାଇବ୍ କଲେ କହ ପହଲା ତୁଇ। ଖଟା। ଖଟା ବି? ହଁ। ବାରେ। ମୁଇଁ ତ ଫ୍ରେଶ୍ ହେଇଗନି। ମୁଇଁ ଭାବଲି କି ନି ଚାଲ ସାର୍ଟଟେ ପିନ୍ଧସି, ଇ ସାର୍ଟ ଆମର ଆଦ ସାର୍ଟ ଥିଲା, ତ ପିନ୍ଧ ଦେଖସି ବଇନି। ବୁଝଲ, ଟଟି ଚିପି ଦଉଛେ ରେ, ପୁରା ଟଟି ଚିପି ଦଉଛେ ରେ, ଏ ତ ଟଟି ଦଉଛେ, କେନ୍ ସାର୍ଟ ପିନ୍ଧସି ଭାଇ ରେ। ମରି ଯିବୁ କି ନି କହ? ସୁଇସାଇଡ୍ ହେଇଯିବା କି ନି କହ? ତ ବୁଝୁନ୍। ତ ବାସି ହେ, ବଟ୍ ଆମେ ବାସି ଦିନେ ବିସର୍ଜନ ହିଁ ଚକପଡ଼ାରେ ଗଣେଶ ବିସର୍ଜନ ହଉଛେ, ହେଥିଲାଗି ନାଚବାର୍ ଲାଗି ଯାଇଛୁ, ବହୁତ ଦିନ ଭଲ୍ ଲାଗୁଛେ। ଟ୍ରାଏ କର୍ମା ନାଚବାର୍ ଲାଗି, ଡ୍ୟାନ୍ସ ତ ଏତ୍କି ନି ଆସେ, ବଟ୍ ସେ ବରାତି ଡ୍ୟାନ୍ସ ବାଇ ତ ନାଚବାର୍ଟା ନା ଯାଇକରି ଦେଖମା ଟିକେ, ଯୋଉ ନାଚି ଦେଖମା, କାହ୍ନା ସାଙ୍ଗେ ବାହାରିଛୁ ଏବେ। କେତେଟା? କେତେଟା? କେଡ଼େ କେଡ଼େ ଟୁକେଲ୍ ମାନେ? ବଡ଼ ବଡ଼ଟା। ତୁଇ ଏଡ଼କି ଅଛୁ, ବଡ଼ ବଡ଼ ଟୁକେଲ୍‌କେ ଲାଇନ୍ ମାରୁଛୁ ତୁଇ। ହେଁ? କେନ୍ତା? ବଡ଼ ହେଲେ ବିହା ହବ। ଜିଗରା ବଡ଼ କେ ତୋର୍। ସେକେ ପହଞ୍ଚି ଗନୁ, ଆରେ ଦେ, ଡ୍ୟାନ୍ସ ଚାଲିଛେ, ଡ୍ୟାନ୍ସ। ଆମେ ସାମିଲ ହେବାର୍ ଲାଗି ଯାଉଛୁ ଏବେ। ପିଲା, ଯିମା? ଚାଲ୍, ଯିମା ନା ଚାଲ୍। ଖାନ୍, ଏଣ୍ଡ ଜଗପଡ଼ାର ମୋଷ୍ଟ ହ୍ୟାଣ୍ଡସମ୍। ହ୍ୟାଲୋ। ଜିଆ, ଖତରା ଦେଇଛେ ହୋ। ଜିଆ, ଆମକେ ଫୁଲ୍ ଦୁବାନି, ମତେ ବନ୍ଧାବାର୍ ଲାଗି ଗୋ। ଜୁହାର। ନୂଆଖାଇ ବାସି, ଜାସି। ନୂଆଖାଇ ଜୁହାର। Thank you, thank you, ଜୁହାର, ଜୁହାର। ଭଗବାନ ତୁମର ମଙ୍ଗଳ କରୁ। ଆଚ୍ଛା, ଆଚ୍ଛା। ନାଚମା ଯୋଉ ଟିକେ ଅଧା ଘଣ୍ଟା। ହଁ, ବଲ୍। ଯେନ୍ତା କି ଦେଖି ପାରୁଥିବ ଆଜ୍ଞା ମାନେ, ଦର୍ଶକ ବନ୍ଧୁ, ଏଇଟା ମୋର୍ ପିଲା ଆର୍ ମୁଇଁ ତାକର୍ ବାପା। ଏଇଠି ଗୁଟେ ଆର୍ ବଡ଼ ପିଲା ଅଛେ, ସେ ସାଦା ସିମ୍ପଲ୍ କଲର୍ ନି ମାଖେ। ଆମେ ଦି ଜଣ ପୁରା ଡ୍ୟାନ୍ସର ଏକ ନମ୍ବର, କଣ ବୋଲছে, ଓଡ଼ିଶାର ଏକ ନମ୍ବର ଘଟିଆ ଡ୍ୟାନ୍ସର। मैं नहीं मानता। ଆମେ ବହୁତ ଘଟିଆ ଡ୍ୟାନ୍ସ କରସୁଁ, କଣ ବୋଲଛୁ କଣ? ଗାନା ଗାଏସୁଁ ବି ଗାନା ଖରାପ ହେଇଯାଏସି। ଚିକେନ ଖାଇବୁ କେଁ? ଓହୋ, ଚିକେନ ଆନିବା ଅଛି ଆନନ୍ଦ, ଦେ, ଦେ, ଦେ। ଓହୋ ହୋ। ଆଜେ ତମର ଉଠ, ହେନୁ ଉଠ। ଆଜେ ସେନୁ ଉଠ। ଇଆଡ଼େ, ଇଆଡ଼େ କର। ହଁ? ରଙ୍ଗ ଅଛି କି ନାଇଁ ରେ? ଏ ରଙ୍ଗ ଦିଟାକେ। ହେଲା। ନାଇଁ ଲାଗେ। ଗାଧବା କାଏଁ ନା? ଇଏ। କେନ୍ତା ହେଲା? ଏ ପାଣି ଶୁଖେଇ ଦେ, ଏ ପାଣି ମଲା। ହ୍ୟାଲୋ, ତ ଏତେ ନାଚୁଛନ୍, ପୁରା ଗରମ ପଡ଼ିଯାଉଛେ, ଏତେ ଖରା ବହୁତ କରୁଛେ। କେନ୍ ଲାଗି କେଜାନି ଏବେ ବହୁତ ଖରା ହେଇଯାଉଛେ। ନାଚୁଛନ୍, ମୁଇଁ ମସ୍ତ, ମତେ ଟିକେ ନାଚି ଦେଖି ଆର୍ ବସିଛେ, ଏଇନା ମୋ ଦ୍ୱାରା ନି ହୁଏ ନାଚା ନୁଚି। ହେଲା, ବସ୍ ବସିଛେ, ଆସିକି ୱେଟ୍ କରୁଛେ, ବିସର୍ଜନ ହେଲେ କେନ୍ତା ପଲାଏ ବୋଲିକରି। ବିସର୍ଜନ ହେଲେ ବହୁତ ଭୋକ୍ କଲା, ଘର୍ ପଲାବାର ଅଛି ବାସ୍। ଇହାଦେ ବିସର୍ଜନ କରି ଏବେ ବହୁତ ଭିଡ଼ ହେବେ ନା, ଗାଧବାର୍ ଟିକେ ମୁସ୍କିଲ ହେବା, ପାଏନ୍ ଟିକେ ଗୁନ୍ଦା ହେବା, ଏ କାରଣେ ମୁଇଁ ଭାବୁଛେଁ ଆମେ ପହଲା ଆସିକିନେ ଗାଧମା ବ୍ରିଜ୍ ତଲେ। ମତଲବ ପୁରା ପଡ଼ିଯିମି। ହେଲା, ହେଲା, ହେଲା। ମରିଯିବ, ଆମର ଜାଗା ଚାଲ, ଇଲାକା ଯେ। ଯେନ ପୁରା ପାଏନ୍ ଅଛେ, ପୁରା ଗାଁଣ ଅଛେ। छोटा छोटा गंगा में नहाने का मजा ही कुछ और है, समझ जाओ, है कि नहीं? କେନ୍ତା ଲାଗୁଛେ? ଉଲେ ବି ରହୁଛେ ଟିକେ ଟିକେ ରେ। ଗାଡ଼ି ବି ଆସିଗଲା। ଯୋଉ ଦେଖିଦମା ବିସର୍ଜନ। ଓ ଭାଇ, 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 ଯେନ୍ ଗରମ। ऐसे में बड़ा सख्त लौंडा हूँ। ଇହାଦେ ଏନେ ବିସର୍ଜନ କରିଦେବେ, ଓହ୍ଲେଇ ଦେବେ ନା ଗଣେଶକେ। ଦେଖିଦମା, କେତେ ଓହ୍ଲାବେ ଯେ। ଭଗବାନ ବିସର୍ଜନ ହଉଛେ ନା, ଚାଲ ଆମେ ବି ଯିମା ନା ଏବେ, ବହୁତ ଟାଇମ୍ ହେଇଗଲା। ମଦ ପିଏ ମହାଜ୍ଞାନୀ, ଉଣ୍ଡଲା ଖେସରା ଜାଗା ଜାନି, ଏନ୍ତା, ବୁଝିଲ? ଯିବାର୍ ଲାଗି ତିଆରି କରୁ, ବହୁତ ଟାଇମ୍ ହେଇଗଲା, ଭୋକ୍ ବଢ଼ିଗଲା ନା, ଏବେ ରହି ନି ହେବାର୍ ନା। ବହୁତ ଭୋକ୍। ଗାଧୁଛନ୍ ମସ୍ତ। ମୁଇଁ ତ ବାହାରି ଦେଲି ଭାଇ। ଏନ୍ତା ବି ନୂଆ ପାଏନ୍ ନି ଗାଧବା ତା ଜାଦା। ମୁଇଁ ତ ଘରକେ ପଲେଇ ଆଇଲି ରେ ବାବୁ, ଭୋକ୍ ଲାଗି ମୁଇଁ ଆର୍ ସହି ନି ପାରଲି। ଦେଖ, ଦାଏଲ୍ ହେଇଥିଲା, ଖଟା ହେଇଥିଲା, ମାଂସ ହେଇଥିଲା, ନାନାର୍ ହାତର୍ ମାଂସ ଭାଇ ଭୁଲି ନି ପାର। ଆମର୍ ଘରେ ଯିଏ ବି ରାନ୍ଧୁ ମତେ ଏତ୍କି, ମୁଇଁ ମାଂସ ଖାଏ, ଖାଲି ଚିକେନ୍ ଖାଏସି ଜାଦା ଖାଏଲେ, ମଟନ୍ ନି ଖାଏ, ବଟ୍ ନାନାର୍ ହାତର୍ଟା ଅଲଗ୍ ହି ସ୍ୱାଦ୍ ହେ, ଅଲଗ୍। ତ ଖେଇ ଖୁଆ ଦେନୁ ଆର୍ ଏନ୍ତା ଝୁମାରା ଲାଗୁଛେ ଆଜି ନି କହନ ପୁରା। ଖରା ଦେଇଛେ, ଆଁଖ୍ ବି ଲାଲ୍ ଲାଲ୍ ହେଇଯାଇଛେ ନା ପୁରା। ଜଲି ପୁଡ଼ି ଗଲା ବାଲା ଲାଗଲା ଖରା ଦି ବିସର୍ଜନ କରି ଆବାର୍ ତକ୍ ହେଲା। ତ ଏତଲେ ଶୁଇମା ଟିକେ ନିଅ ଭାଇ, ଶୁଇଦମା। 2 ଘଣ୍ଟା ଶୁଇମା ରେଷ୍ଟ। 3 ଘଣ୍ଟା। 3 ଘଣ୍ଟା? 3 ଘଣ୍ଟା, 3 ଘଣ୍ଟା ଶୁଇମା। 4 ଘଣ୍ଟା, 5 ଘଣ୍ଟା, 6 ଘଣ୍ଟା। 1 ଘଣ୍ଟା ହେବାର୍ ନି, 2 ଘଣ୍ଟା ହେଇଛେ, 3 ଘଣ୍ଟା ହେବା, 4 ଘଣ୍ଟା ହେବା, 5 ଘଣ୍ଟା, 6 ଘଣ୍ଟା, 6 ଘଣ୍ଟା ଶୁଇମୁ। ଠିକ୍ ଅଛେ। ଜଷ୍ଟ ଶୁଇକରି ଉଠୁଛେ, ଆଉ ନାସ୍ତା ବନେଇଛନ୍ ନାନା। ସେମିଆ ଖାମି। ମିଠା ସେମିଆ କେଁ? ମିଠା। ଭଲ୍ ଲାଗୁଛେ। ଉତ୍ପତିଆ ମାରଲା ଏକାନି ଘର୍ ଯିମୁ ବୋଲିକେ ଚିଲ୍ଲଉଛେ, ହେଥିଲାଗି ଏମର୍ଜେନ୍ସିରେ ରାତିରେ ଘର୍ ଯିବା ପଡୁଛେ। ଜିତେନ୍, फिर मिलेंगे, बाय बाय। ହଁ, ଏକାନି ବାହାର, ଏତେ ନି ମାନୁଛେ ଉତ୍ପତିଆ। ଘର୍ ଯିମି ଏକା ବୋଲଛେ। ଆନନ୍ଦ, କେଁ ଘର୍ ଯିମୁ ତାହେଲେ ଆଜି ଆରୁ? କେଁ ବୋଲଛୁ? ହେଁ? ଘରେ ତୁଇ ଘର୍ ଗଲେ କେଁ କରବୁ କହ ତ ମତେ? ମାଂସ ଖାଇବା ଦରକାର। ମାଂସ ଖାଇବୁ ଘରେ ଗଲେ? ମାଂସ ଖାଇବା ଲାଗି ଦେଖୁଛ? କେଁ କରି ଆଇଲୁ କହ? ଆମର ଗାଁ ତ ଭଲ ନି ଲାଗୁଛେ। ଲାଗୁଛେ। କେନ୍ସେ ଯିମି ବୋଲଛୁ? ମାନୁଛେ ଏକାନି, ଯିବାର୍ ଲାଗି ଖାଲି ଜିଦ୍ କରୁଛେ, ହେଥିର୍ ଲାଗି ପଲାବାକେ ପଡୁଛେ। ଯେ ସେ ମୋର୍ ଚାର୍ଜର ଧରମି ନାନା ଘରେ ଆର୍ ପଲାମା ଫେର୍ ଘେ। ତ ଅଧା ବାଟେ ଆସୁନୁ, ବଟ୍ ଇଥିର୍ ଲାଇଟ୍ ବହୁତ ଖରାପ, ବହୁତ ଖରାପ। ଉପର ପଲଉଛେ ଲାଇଟ୍, ସାଲା ଅଫର ନି, ପୁରା ଅଫର ଗାଡ଼ି। ଯ ଧୀରେ ଧୀରେ ଯ, ଆରାମ ସେ, ହେଁ? ଆମେ ଯାଏସୁଁ। ତ କାହ୍ନା ମତେ ଆନି ଆସିଥିଲା ଅଧା ଦୂରକେ। ଯିବାର୍ ଲାଗି ତୟାର। ଆନନ୍ଦ, ବିଚରା ଆନନ୍ଦ ଗୁଲଗୁଲା ଝୁମରା ଲାଗୁଛେ। ମାଂସ ଖାବାର ଆଶା ଥି ପଲେଇଛେ ଘର୍ ବସ୍କୁ। ଧର୍, ମୋର୍ ଏଟା ବାହାର କରିଦେ, ମୋର୍ ଚାର୍ଜର ଆର୍ ଜ୍ୟାକେଟ ଦେ। ଚାର୍ଜର ବାହାର କର। ଏ ଫିକିଲା ମୋର୍ ଜ୍ୟାକେଟ ଫିକି ଦେଲା ବସ୍କୁ। ଏ, ଭକୁଆ, 2000 ଟଙ୍କା ମୋର୍। ଉଡ଼ାବୁ। ଓ, ଘର୍ ପହଞ୍ଚୁଛେଁ, ବହୁତ ଗରମ ବି ଲାଗୁଛେ। ଘର୍ ଆସଲେ କେନ୍ତା ଗାଁ ଥି ଏକା ଗରମ ଲାଗୁଛେ ନା। ବହୁତ ଭୋକ୍ କଲାନ, ମୁଇଁ ଆର୍ ରହି ନି ପାରେ ନା। ମୁଇଁ ଘରକେ ପଲେଇ ଆଇଲି ଏବେ ଖାଇବାର୍ ଲାଗି। କେଁ କର ମୁଇଁ ଖେଇ ଡାଇରେକ୍ଟ ଶୁଇମି ନା। ତ କାଣା କାଣା ହେଇଛେ ଦେଖେଇ ଦଉଛେଁ ତମକେ। ଆମର ଏଟା ମାଛ୍ ତୁନ୍ ଅଛେ, ଯେନ୍ଟା କି ଏବେ ମା ରାନ୍ଧିଥିଲା ସନ୍ଧ୍ୟାରେ। ଆଉ ଶାଗ୍ ହେଇଛେ, ଏଟା ମିକ୍ସ ଚିପ୍ସ ଅଛେ, ଦାଏଲ୍ ଅଛେ, ବେସ୍। ଏବେ ବୋଲେ ବାସି ଦିନ ରାତି ଏଇଟା, ସକାଲେ ତ ମାଂସ ହେଇଥିଲା। ତ ମୁଇଁ ଚାଲ, ମୁଇଁ ତ ନାନା ଘର୍ ଯାଇଥିଲି, ଖେଇ ନି ପାରି ଘରେ ଏକା। ତ ମୁଇଁ ଖେଇ ବସଛେଁ ଆଉ। ଚାଲ। ତ ବସ୍ ଆଜି ଲାଗି ଏତେ, ମତେ ବହୁତ ଝୁମରା ଲାଗୁଛେ ଏବେ, ମତେ ଶୁଇବାର୍ ଲାଗି ମନ୍ ଲାଗଲା ବିଲକୁଲ, ଏକଦମ ଘିଚି ଦଉଛେ ମୁଡ୍ ବୋଇଲା ଏନ୍ତା ଝୁମରା ଲାଗୁଛେ। ଟିକେ ମାଇଣ୍ଡ ଫ୍ରେଶ ହେଇଯିବା, ସକାଲେ ଉଠମି, ଜଲଦି ଜଲଦି ଉଠବାର୍ ଅଛି, କାଲକେ ଯିବାର ପ୍ଲାନିଂ ଅଛେ ବାହାରକେ। ବୋଇଲେ ଚାଲ, ଅଲଗା ଭିଡ଼ିଓରେ ମିଲମା, କାଲି ଗୋଟେ ମଜେଦାର ଭିଡ଼ିଓ ଆସବାର ଅଛି, ବୁଝିଲ, ଅଲଗା ବାହାରକେ ଯାଉଛୁ ଆମେ ବହୁତ ଦୂରକେ। ତ ଯେନ୍କି ବି ପ୍ଲାନ୍ କାଲି ସକାଲେ ଏକା କର୍ମା, ହେତ୍କି ଜାଦା ପ୍ଲାନ୍ ନି କରବା। ତାଲି ମୋର୍ ଭଞ୍ଜା ଆସୁଛନ୍, ଆବାସ ଭଞ୍ଜା। ତ ମିଲମା ନେକ୍ସଟ ଭିଡ଼ିଓରେ। तो चलो मिलते हैं। जय हिंद, जय भारत।